ଦେଖେନି ଯେ ଆମେ ଯେତେବେଲେ ଇନ୍ସୁରାନ୍ସଟେ କଲେ, ସେତ୍କି ବେଲକେ ଇନ୍ସୁରାନ୍ସ ପାଇଲା ବେଲକେ କେନ୍ସି ନେତା ଗୁଟେ ଦେଖାନି ଯେ, କେଡ଼େ ଗୁଲଗୁଲାର କଥା ହେ। ତଥାପି ଆମେ ତାକର ପଛାଡ଼େ ଯାଇକରି ଯେତେବେଲକେ ଭୋଟଟେ ଦଉଛୁଁ, ଯେନ୍ ପାର୍ଟିର ବି ହଉ, ଆମର ପଛେ ଆଉଥିବାର କଥା, ଚାଷୀକେ ସହଯୋଗ କରୁଥିବାର କଥା, ଯେ କି ଅନ୍ନଦାତା ହେ, ତାର ପଥକେ ଛାଡ଼ି ନଉଛନ୍। ସେଥିର୍ ଉପରେ ଆମର ଗୁଟେ କବିତା କହେମି ଯେ ଯେତ୍କି ଅଛନ୍ ନେତା ଅଫିସର, ଇ ଯେତ୍କି ଅଛନ୍ ନେତା ଅଫିସର, କରଲେ ତାକର ସଜ୍, ଯାହାର ଖାଇଲେ, ଯାହାର ପିଇଲେ, ତାହାକେ କରଲେ ପଜ୍, ଆର୍ ଭେଡ଼ି କେଜିକେ ଚାଷୀକେ ବଏଲେ, ଟଙ୍କେ ଚାର୍ ଅନା ଧର୍, ଚାଷୀ କାଣାକେ ଧରବା ତର୍, ଚାଷୀ କାଣାକେ ଧରବା ତର୍। କମ୍ ସେ କମ୍ ହୋ, କମ୍ ସେ କମ୍ ହୋ, ତୁଣକେ ପଚର, କମ୍ ସେ କମ୍ ହୋ, ତୁଣକେ ପଚର, ଗୁହୁ ଖାଉଛ କି ଭାତ? ଭାତ ଯଦି ତୁମେ ଖାଉଛ ଚାଷୀର, ପେଟେ ନାଇଁ ମାର ଲାତ୍। ଇ ମଦାନ ବୋଲୁଛେ, ଏ ଗଛର ମଦାନ ବୋଲୁଛେ, ମୁଇଁ ଜିଇଥିସି, ଗଛ ମଲେ ତୁଇ ମର୍, ଚାଷୀ କାଣାକେ ଧରବା ତର୍, ଚାଷୀ କାଣାକେ ଧରବା ତର୍। ହାତେ ଯାହା ଥିବା ପଏସେ ଅଦଲେ, ସବୁ ଦେବା ଝୋଲା ଝାରି, ଇଆଡୁ ସିଆଡୁ ସାର୍ ଖତ୍ କରି, ଦେଇଥିବା ପେଟ୍ ମାରି, ଖାଏଲା ଭାତେ ଧୁଇଲ ଝିଟା ପୋକ୍, ଲାଗିଗଲେ ଭରଦର୍, ଚାଷୀ କାଣାକେ ଧରବା ତର୍, ଚାଷୀ କାଣାକେ ଧରବା ତର୍। ଛୁଆକୁ ପଢ଼ାବା, ଛୁଆକୁ ପଢ଼ାବା, ପଢ଼ିଆ ଖଞ୍ଜବା, ପଛେ ଫେର୍ ଦିହି ପାହା, ଆର୍ ବିହା ଗୁଟେ କଲେ ଜମି ବାଡ଼ି ବିକେ ଗାରେ ପଲେଇଥିବା ଯାହା। ପାଖେକେ ଚୁଟଲେ ଆର ପାଖେ ଭୋଲ, ତାର ଘର ଗଲେ ଦର ଦର, ଚାଷୀ କାଣାକେ ଧରବା ତର୍, ଚାଷୀ କାଣାକେ ଧରବା ତର୍। ଚାଷୀ ଧାନ ବିକି ମଣ୍ଡିକେ ନେଲେ, ଚାଷୀ ଧାନ ବିକି ମଣ୍ଡିକେ ନେଲେ, ହେ ମାଲିକ ହଉଛେ ମିଲ୍, ଆର୍ ନେତା ମାନକର ପେଟ୍ ପୁରି ଗଲେ, ନିୟମ କାନୁନ ଢିଲ୍, ଆର୍ ନୁକୋ ଧାନକେ ବି କଟନି ଛଟନି, ନାଇଁ ଶୁନେ ଅଫିସର। ଚାଷୀ କାଣାକେ ଧରବା ତର୍, ଚାଷୀ କାଣାକେ ଧରବା ତର୍। ମରୁଡ଼ିଟେ ହେଲେ, ମରୁଡ଼ିଟେ ହେଲେ ଇନ୍ସୁରାନ୍ସ ଟଙ୍କା ଖାଇ ନେବେ ମିଲି ମିଶି, ଯେତେ ଖୁଜଲା ବି ଅଁତ ନାଇଁ ପ, ମୂଲଟା କେନ ଥିସି, ରଜାକେ କହେଲେ ମଜା ଦେଖି ବୋଲେ, ତୋର ବୁଦ୍ଧି ତୁଇ କର୍, ଚାଷୀ କାଣାକେ ଧରବା ତର୍, ଚାଷୀ କାଣାକେ ଧରବା ତର୍। ଯେତେ ଥିଲେ ଟଙ୍କା ପଏସା, ଯେତେ ଥିଲେ ଟଙ୍କା ପଏସା ଘିନି ଖିଆ ହେ ତଲ୍, ଚାଷୀ ଏକା ଅମର ହେ, ଦୁନିଆ ଚଲା କଲ୍, ଚାଷୀ ରହେସେ ହିନରେ ପୁତା, ଚଷା ଦେଶର ମୂଲ୍, ଆର୍ ଚଷା ଟଙ୍କି ଯେ ଯେ ମାରୁଛ, କୁକୁର ବିଲକୁଲ, କୁକୁର ବିଲକୁଲ, କୁକୁର ବିଲକୁଲ।